ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ। ମୁଇଁ ଆପଣମାନକେ ସମସ୍ତଙ୍କେ ସ୍ୱାଗତ କରୁଛେଁ ଲକ୍ଷ୍ମୀ ଲାଇଫଷ୍ଟାଇଲ୍ ବ୍ଲଗ୍ ନେ। ତ ସାଙ୍ଗମାନେ, କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବ ଆଉ ଖୁସିରେ ଥିବ। ଆଉ ମୁଇଁ ଫିଲହାଲ ଏଖେନ୍ କିଚେନ୍ ଥି ଅଛେଁ ଆଉ ଏଖେନ୍ ଟାଇମ୍ ହଉଛେ 7 ବଜୁଛେ, ଯେନ୍ଟା କି ସନ୍ଧ୍ୟା ବି କୁହା ନାଇଁ ଯାଏ କି ରାତି ବି ନି କୁହା। ଏଖେନ୍ ଏନ୍ତା ବି ଆମର ଆଡ଼େ ସନ୍ଧ୍ୟା ଜଷ୍ଟ ହେଇଛେ, 7 ବଜେ। ଆଜକାଲ ଟିକେ ଜଲ୍ଦି ଇଏ ହେଇଯାଉଛେ। ଆଉ ଆଜି ଦିନେ ସୋମବାର। ଆଉ କିନି ସାଙ୍ଗମାନେ, ମତେ ଭୋକ୍ ଲାଗଲା ବେଲେ କିନି ମୁଇଁ କିଚେନ୍ ନେ ଅଛେଁ ଆଉ ଭାବୁଛେଁ କାଣା ଖାଇବି ବୋଲିକିରି। ଆଉ ଆମର୍ ଗ୍ରୋସରୀ ବି ବହୁତ କିଛି ସରିଯାଇଛେ, ମାସର ଆମର୍ ଗ୍ରୋସରୀ ନେଇ ଆସିଛେ। ବାକି ଆଉ କିଛି ଦିନ, 2-4 ଦିନ ଗଲେ ମୋର୍ ହଜବେଣ୍ଡର ଯଦି ଡ୍ୟୁଟି ଛୁଟି ହେଇଯିବା ବେଲେ ତାମାନେ ଗ୍ରୋସରୀ ସାମାନ ଆନି ଆଇବେ। ତ ମୁଇଁ ଭାବଲି ଚલો ଯେନ୍ଟା ବି ଅଛେ କିଚେନ୍ ଥି ସେଟା ବନେଇକିରି ଖାଇଦେମା ବୋଲିକିରି। ତ ଆପଣମାନକେ ମୁଇଁ ବ୍ୟାକ୍ କ୍ୟାମେରା ନୁ ଦେଖଉଛେଁ ମୁଇଁ କାଣା ବନଉଛେଁ ସେଟା। ଆଡ଼େ ଦେଖି ପାରୁଥିବ, ମୁଇଁ ଚୁଡ଼ା ବହରେଇଛେଁ, ଯେନ୍ଟା କି ମତେ ଚୁଡ଼ା ଭଜା ଟିକେ ଖାଇବାର୍, ମୁଇଁ ଭାବଲି କି ଚୁଡ଼ା ଭଜା ଖାଇଦେସି। ଆଉ ଇଆଡ଼େ କଢ଼େଇ ଥି ତେଲ୍ ଗରମ କରିକିରି ଆଏଜ୍ କିନି ସାଙ୍ଗମାନେ, ମୁଇଁ ଇଟା ପୁରା କ୍ଲିନ୍ କରିଛେଁ। ଆଉ ଇ ଜିନିଷଟା ଯେନ୍ ସିଆଡ଼େ ଥିଲା, ଗ୍ରିଲ୍ର ସିଆଡ଼େ ଥିଲା, ତାକେ ମୁଇଁ ଭିତର୍ ଆଡ଼େ ଆନିଛେଁ। ଆଉ ପୁରା ଭଲସେ ବେଲେ କିନି ମୋର୍ କିଚେନ୍ ଟିକେ ଆଏଜ୍ ଟିକେ ଭଲ୍ ଦିଶୁଛେ, ଏତେ କଚଡ଼ା ନାଇଁ ଦିଶୁଛେ, ଯେନ୍ତା ବି ଦିଶୁଛେ ବହୁତ ଭଲ୍ ଅଛେ। ତ ଇଆଡ଼େ କଢ଼େଇ ବି ମୋର୍ ଗରମ ହେଇଯାଇଛେ ବେଲେ ଗୁଟେ ପାତିଆ ଆନସି। ପାତିଆ କହେଲେ ଇଟା, ଆମେ ଇଟାକେ ପାତିଆ କହେସୁଁ, ଯେନ୍ଟା କି ତରକାରୀ ଇଏ କରସନ୍ ହେଇଟାକେ। ତ ତେଲ୍ ଗରମ ହେଇଯାଇଛେ ବେଲେ ଇଟାକେ ପକେଇଦେମା। କାହାକେ କାହାକେ ଏନ୍ତା ଚୁଡ଼ା ଭଜା ଭଲ୍ ଲାଗ୍ସି ସାଙ୍ଗମାନେ, ମତେ କମେଣ୍ଟ ଥି ବତାବ। ବାକି ମୁଇଁ କିନି କେବେ କେବେ ଚୁଡ଼ା ଭଜା ଏନ୍ତା ଖାଏସି, ମତେ ଭଲ୍ ଲାଗ୍ସି ବହୁତେ। ତ ଇଆଡ଼େ ଚୁଡ଼ା ବି ଭଜା ହଉଛେ, ଇଆଡ଼େ ମୁଇଁ ବର୍ତନ କିଛିଟା ପୁରା ମାଞ୍ଜି ଧୁଇକିରି ସଫା କରିକିରି ରଖିଛେଁ, ତାକେ ସଜାବାର ବାକି ଅଛେ। ଆଉ କିନି ସାଙ୍ଗମାନେ, ଆଏଜ୍ ମୁଇଁ ଝରକା କ୍ଲିନ୍ କରିଛେଁ, କେନ୍ ଦିନ କିନି ଇ ସବୁ ବି କ୍ଲିନ୍ କରବି, ଯେନ୍ଟା କି ଟିକେ ଅଠା ଅଠା ହେଇଯାଇଛେ। ବାକି ମୋର୍ ସିଲେଇ କାମ ବି ଚାଲୁଛେ କିନି ବେଲେ ମୁଇଁ ଟିକେ କରି ନାଇଁ ପାରୁଛେଁ। ବାକି ସିଲେଇ କାମ ନୁ ଯେବେ ମୁଇଁ ଟିକେ ଫ୍ରି ହେଇଯିବି ବେଲେ ସେ ସବୁ କାମ ବି ପୁରା କ୍ଲିୟର୍ କରିଦେବି। ତ ଇଟା ବି ହେଇଗଲା, ଏଥି ଟିକେ ଚିନି ମିଶେଇଦେମା, ଏନ୍ତା ବି ଭଲ୍ ନି ଲାଗେ ସାଦା। ଏଥି ଟିକେ ମିକ୍ସଚର୍ ନହେଲେ ଚିନି ମିଶେଇକିରି ଖାଇଲେ ବେଶୀ ଭଲ୍ ଲାଗ୍ସି। ତ ମୁଇଁ ଏଥି ଚିନି ଦେଇଦେବି, ମତେ ମିଠା ବାଲା ଖାଇବାର ଇଚ୍ଛା ହଉଛେ। ବେଶୀ ନି, ହାଲକା ଚିନି ଥିବି ବହୁତ ଭଲ୍ ଲାଗ୍ସି। ଆଉ ଆଜି କିନି ସାଙ୍ଗମାନେ, ଆମର୍ ଆଡ଼େ ପୁରା ମେଘୁଆ ପାଗ କରିଥିଲା, ଯେନ୍ଟା କି ଆଏଜ୍ ଦୁଇପହରେ ମାନେ 1-1:30 ବଜେ, ପୁରା ବେଶୀ ହାଇ ଫ୍ଲେମ୍ ହେଇଯାଇଛେ, 1-1:30 ବଜେ କିନି ପୁରା ଏତେଟେ ପବନ ହଉଥିଲା, ଯେନ୍ଟା କି ପୁରା କେତନିଟେ ବର୍ଷା କୁଟି ଦେବା ଲେଖେ। ବାକି ବର୍ଷାର ପୁରା କିଛି ବି ଠିକ୍ ଦେଖା ଦର୍ଶନ ନାଇନ, ଖାଲି ଝୁଟ ମୁଟର ହେଉଛେ, ଆଉ କିଛି ନାଇଁ। ଇଟା ହେଇଗଲା ବେଲେ ଗ୍ୟାସ୍କେ କରିଦେମା ଅଫ୍, ଆଉ କପଡ଼ା ନେମା, ଆଉ ଇଟାକେ ବହରେଇ ଦେମା। ତ ମୁଇଁ ବହରେଇ ନେ। ତ ମୁଇଁ ଇଟା ଦେଖ, ମୋର୍ ଭଜା ହେଇଗଲା। ତ ଚલો ପଙ୍ଖା ନେ ବସିକିରି ଖାଏମା ଆରାମସେ। ତ ସାଙ୍ଗମାନେ, ମୋର୍ ବେଡରୁମ୍ ଦେଖୁଥିବ, କପଡ଼ା ଲତା ଯାହା ଫିକିକିରି ରଖିଛେଁ, ଆଉ ଇଆଡ଼େ କପଡ଼ା ବି ଶୁଖେଇଛେଁ, କୁଲର୍ ଉପରେ ବି କପଡ଼ା ରଖିଛେଁ। ଆଉ ଆଜ୍ ଥକି ଯାଇଛେଁ ସାଙ୍ଗମାନେ, ମୁଇଁ ଆକ୍ଚୁଆଲି ବହୁତ୍ ପୁରା ଥକି ଯାଇଛେଁ। କେନ୍ତା କି କହେବି, ଆଜ୍ ଦିନ ସକାଲୁ ମୁଁ ଭିଡ଼ିଓ ବି ନି ବନେଇ। ସକାଲୁ ମାନେ ଉଠଲି, ଆଉ ଯାହା କାମ କରବାର୍ କଥା କଲି, ଆଉ କିନି ସିଲେଇ କାମ ଥିଲା, ତ ସିଲେଇ କାମ ସବୁ ବି ପୁରା ଫଟାଫଟ କ୍ଲିୟର୍ କଲି। ଆଉ କ୍ଲିୟର୍ କହିଲେ ପୁରା ନି ହେ ସିନା ସାଙ୍ଗମାନେ, ଫିର୍ ବି ପଡ଼ିଛେ। ଯେତେ ବି କାମ କଲେ ନି ସରେ, ତ ସିଲେଇ କାମ କଲି ଆଉ କିନି ଥକି ଗଲି। ଆଉ ଆଜ୍ ଦିନ ବେଲେ ବି ମାନେ ଦୁଇପହରେ ନି ଶୁଇକିନି ମତେ ପୁରା ଭଲ୍ ନି ଲାଗୁଛେ, ପୁରା ମୋର୍ ଆଏଁଗରା ବି ପେନ୍ ହଉଛେ। ଆଉ ବେଶୀ କିନି ସିଲେଇ କାମ ଯଦି ମୁଇଁ କରିଦେବି ହେଲେ ମୋର୍ ଆଏଁଗରା ବହୁତଟେ ପେନ୍ ହେସି। ତ ଇଆଡ଼େ ମୁଇଁ ଇଟା ଖାଇନେସି। ଇଟା କିନି ସାଙ୍ଗମାନେ, ପୁରା ଥଣ୍ଡା ହେଇଯାଇଛେ। ଥଣ୍ଡା ହେଇଗଲେ ଟିକେ ଉଷୁମ ଉଷୁମ ଅଛେ, ବାକି କିନି ବହୁତ ଭଲ୍ ଲାଗୁଛେ। ମୁଇଁ ଯାହା ବି ଫାକୁଛେ, ପୁରା ଏତେ କ୍ରିସ୍ପି ହେଇଛେ, ପୁରା କ୍ରୁମ୍ କ୍ରୁମ୍ କରୁଛେ। ତାର୍ ସାଙ୍ଗେ ଟିକେ ଅମୁଲ ଚାହିଥିତା, ବହୁତ ଭଲ୍ ଲାଗିଥିତା। ବାକି ଅମୁଲ ବି ନିନ କି ଗୁରସ୍ ବି ନି, ଏନ୍ତା ହିଁ ଖାଇବାର୍ ଅଛେ। ତ ଏଇଟା ବି ମୁଇଁ ଖାଇଦେବି କିନି, ଆଉ ମତେ ରାତି ଖାଇବାର୍ ଇଚ୍ଛା ନି ଲାଗ୍ବା, ଭାବୁଛେଁ କମ୍ ଖାଇବି, ଟିକେ କେତେ ଖାଇବି। ଆଉ ଏନ୍ତା ବି ହଜବେଣ୍ଡ ମୋର୍ ବି ସିଫ୍ଟ ଡ୍ୟୁଟି ଯାଇଛନ୍, ସେମାନେ ରାତି 10:30 ଆଇବେ, ବେଲେ ମତେ ଏଖେନ୍ ତାଙ୍କର୍ ଖାଇବାର ପ୍ରିପାରେସନ୍ କରବାର୍ ଅଛେ, ବେଲେ କିଛି ନି ବନାଏ ସାଙ୍ଗମାନେ। ହେନ୍ତା ରୁଟି ଆଉ ତାଙ୍କର୍ ଲାଗି ଟିକେ ଭଜା କରିଦେବି, ତରକାରୀ ନି କରେ। ଗରମ ଦିନେ ମସଲା ତରକାରୀ କଲେ ଦେହ ବହୁତ ଖରାପ ହଉଛେ, ବେଲେ ରୁଟି ଆଉ ଭଜା ତରକାରୀ କରିଦେଲେ ସରଲା। ଆଉ ମୁଇଁ ଖାଇନେସି, ଆଉ ଇଆଡ଼େ କପଡ଼ା ଲତା ବି ଗଦା ହେଇଛେ କିନି, ସବୁ ମତେ ସଜାବାର ଅଛେ। ଆଉ ଆଜ୍ ମୁଇଁ ଥକିକିରି ପୁରା ଚୁରମାର ଅଛେ, କାମ କରବାର୍ ଏତେ ଭଲ୍ ନି ଲାଗୁଛେ। ଆଉ ମେସିନ୍ ଟିକେ ଚଲେଇ ଦେଲେ ଗୋଡ଼ ଗୁରା ଟିକେ ପେନ୍ ହେସି ସାଙ୍ଗମାନେ, ଆଉ କିନି ଆଁଖ୍ ବହୁତ ଦୁଖାସି। ଆଁଖ୍ କହିଲେ ବେଶୀଟା ସିଲାବ ବେଲେ ଆଁଖ୍ ପେନ୍ ହେସି, ଆଁଖ୍ ଥି ପ୍ରେସର୍ ପଡୁଛେ ବୋଲିକିରି। ମତେ ଟିକେ ମେଡ଼ିକାଲ ଯାଇକିରି ଦେଖେଇ ଦେବାର କଥା ଆଁଖିକେ, ବାକି ମୁଇଁ ନିଷଦ ହଉଛେ ଆଉ ନି ଯିବାର୍। ପୁରା ଏକ ନମ୍ବର ଭାଜି ହେଇଛେ, ମାନେ କମ୍ କମ୍ ଭାଜବ ବେଲେ ମସ୍ତ ହେସି।